ଆମର ପିଲାମାନେ ଏଇଟା ତୁରେକେଲାରେ ଅଟକିଥିଲେ, ଏବେ ଆମେ ଭେଟି ହେଇଛୁଁ। ତ ହେ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଗାଇସ୍, ଆଜି ହଉଛେ ବାହୁଡ଼ା ରଥ। ତ ଆଜି ଆମେ ଯାଉଛୁଁ ବଡ଼ଡୋକଲା ରଥ ଦେଖି। ତ ଏବେ ଅଛୁ ଆମେ ତୁରେକେଲା ପାଖେ, ଦେଖ ଏଇଟା। ଆର୍ ଭିଉ ତ ପୁରା ଏକ ନମ୍ବର ଦିଶୁଛେ ପୁରା ଆଜି। ତ ଏଇଟା ତୁରେକେଲା ପାଖେ ଅଛୁ, ଆମର ପିଲାମାନେ ନାଇଁ ଆବାର୍, ତ ହେଥିର୍ ଲାଗି ଆମେ ଅଟକିଛୁଁ ସେମାନକେ। ତ ଗାଇସ୍, ଚାଲ ତମକେ ଦେଖଉଛେଁ ବଡ଼ଡୋକଲା କେ, ମୁଇଁ ଫାର୍ଷ୍ଟ ଟାଇମ୍ ରଥ ଦେଖି ଯାଉଛେଁ। କେନ୍ତା ଲାଗ୍ବା ଯେ ମୁଇଁ ବି ନାଇଁ ଜାନେ। ତ ତମକେ ଦେଖାମି ଗାଇସ୍, କେନ୍ତା କରବା ବଡ଼ଡୋକଲା ଥି କେନ୍ତା ଲାଗ୍ବା ସବୁ ବ୍ଲଗ୍। ତ ଏଣ୍ଡ ଲାଷ୍ଟ ତକ୍ ମୋର୍ ବ୍ଲଗ୍ କେ ଜୁଡ଼ି ରହ। ଆମର ପିଲାମାନେ ଏଇଟା ତୁରେକେଲାରେ ଅଟକିଥିଲେ, ଏବେ ଆମେ ଭେଟି ହେଇଛୁଁ। ଦେଖ ଏଇଟା ମୋର୍ ଦୋସ୍ତ, ଆର୍ କେ ଏଇଟା ଆମର ପିଲା। ଚପଲ ପିନ୍ଧିକି ଅଛି। ହାଇ, ଏଇଟା ଆମର ପିଲାମାନେ ଏଇଟା ଅଛେ ସବୁ ଲୋକ। ଦେଖ, ଏଇଟା ଆମର ଗୁଣ ଭାଉ। ତ ଗାଇସ୍, ଚାଲ ଦେଖାମି, ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖି ଯାଉଛେଁ ବଡ଼ଡୋକଲା କେ। ଏତକ ସମୟ ନାଇଁ ଆନବାର। ଚାଲ ଦେଖୁଛେ, ମୋର୍ ବ୍ଲଗ୍ ରେ ଏଣ୍ଡ ତକ୍ ଜୁଡ଼ି ରହ ଗାଇସ୍। ଆଜିର ଭିଉ ଟିକେ ଦେଖ ଗାଇସ୍, ପୁରା ଏକ ନମ୍ବର ଅଛି ଆଜି। ତ ଲାଇନ୍ ଅପ୍ ବି ଦେଖ, ଏଇ ମାନେ। ଚାଲ ତମକେ ଦେଖୁଛେ, ବହୁତ ମଜା ଲାଗୁଛି। ତ ଗାଇସ୍, ଏବେ ଆମେ ପହଞ୍ଚି ଯାଇଛୁ। ରଥ ଏପଟେ ଅଛି ତ। ଏବେ ପହଞ୍ଚି ଯାଇଛୁ, ତମକେ ଦେଖୁଛେ। ଦେଖ ସବୁ, ସବକେ ଟିକେ ଦେଖ। ଏଟା ରଥ। ଆର୍ ହେନ ଗୋଟେ କାଁ କରୁଥିଲେ, ହେନ ଗୋଟେ ରୋଷେଇ କରୁଥିଲେ। ବଡ଼ଡୁକଲା ଥି ରଥ ଦେଖି ସାରଲେ, ତାପରେ ଆମେ ବାଞ୍ଜିପାଲିରେ ରଥ ଦେଖବାକେ ପଲେଇ ଆଏସୁ।